ପାରମ୍ପରିକ ଧାନ୍ ଚାଷ୍‌କେ ଛାଡ଼ିକରି ଅଲଗା ଅଲଗା ପ୍ରକାରର ଚାଷ୍ କରବାର୍ ଲାଗି ଇହାଦେ ମନ୍ କରୁଛନ୍ ଚାଷୀ। ସେଥିର୍ ଲାଗି ତାଙ୍କୁ ସରକାରୀ ହିସାବେ ପ୍ରୋତ୍ସାହନ ବି ମିଲୁଛେ। କିଏ ସୂର୍ଯ୍ୟମୁଖୀ ଚାଷ୍ କରୁଛେ ତ କିଏ ଗାଏ ରଖୁଛେ। କିନ୍ତୁ ଯେନ୍ ଆଘନୁ ଖାଲି ଅଧିକାଂଶ ଲୋକ୍ ଧାନ୍ ଚାଷ୍ କରୁଥିଲେ, ଇହାଦେ ନିହାତି ଭାବେ ସଚେତନ ହଉଛନ୍ ଆର୍ ଅଲଗା ଅଲଗା ପ୍ରକାରର ଚାଷ୍ କରି କରି ଭଲ୍ ଦୁଇ ପଇସା କମଉଛନ୍। ତ ନୂଆପଡ଼ା ଜିଲ୍ଲାରେ କାଣା ସବୁ ହଉଛେ ଜାନମା। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ସରକାରୀ ଯୋଜନାନେ ବହୁତ କିଛି ଲୁକଙ୍କର ସୁବିଧା ଲାଗି, ଚାଷୀଙ୍କର ସୁବିଧା ଲାଗି ବହୁତଟେ ସରକାରୀ ଯୋଜନା ରହିଛେ। ଯେନ୍‌ମାନେ ଇତାର ଲାଭ ଉଠଉଛନ୍, ନିହାତି ଭାବେ ସଫଲ ଚାଷୀ ହେଇପାରୁଛନ୍ ଆର୍ ଦୁଇ ପଇସା ଅଧିକା କମେଇ ପାରୁଛନ୍। କିଏ ସୂର୍ଯ୍ୟମୁଖୀ ଚାଷ କରୁଛେ, କିଏ ଗାଏ ରଖିଛେ। ସୂର୍ଯ୍ୟମୁଖୀ ଫୁଲ୍ ତେଲର ଆଦର ଆଏଜକାଲ୍ ବହୁତ ରହିଛେ। ଆର୍ ହେନ୍ତା ବି ନୂଆପଡ଼ା ଜିଲ୍ଲାନେ ଲୋୟର ଇନ୍ଦ୍ର ପ୍ରକଳ୍ପ ହେବାର୍ ଦିନଠାନୁ ଭଲ୍ ହିସାବେ ଚାଷ୍ ଜମି ମାନକୁ ପାଏନ୍ ମାଡୁଛେ। ସୂର୍ଯ୍ୟମୁଖୀର ଚାଷ୍‌ର ଆଦର ଥିବାର୍ ବେଲକେ ଇହାଦେ ଇ ଚାଷ୍ କରବାର୍ ଲାଗି ବି ଚାଷୀ ବନେ ମନ୍ କରୁଛନ୍। ସିଆଡ଼େ ନୂଆପଡ଼ା ଜିଲ୍ଲାନେ ଏନ୍ତା ବହୁତଟେ ସ୍ୱୟଂ ସହାୟକ ଗୋଷ୍ଠୀ ମାନେ ଅଛନ୍, ଯେନ୍ ମାନେ କି ଇହାଦେ ବହୁତଟେ କାମ୍ କରୁଛନ୍। ଯେନ୍ତା କି ସ୍ୱୟଂ ସହାୟକ ଗୋଷ୍ଠୀ ମାନେ ଇହାଦେ ଗାଏ ରଖୁଛନ୍, ଯେନ୍ଥିର୍ ଲାଗି ଗୁରସ୍‌ରୁ ବାହାରୁଥିବାର ସବୁ, ଯେନ୍ତା କି ଗୁରସ୍, ଘି, ଦହି, ମହି, ପନିର, ଇ ସବୁ ବାହାର କରି କରି ତାକେ ବିକି କରି ଭଲ୍ ଦୁଇ ପଇସା ପାଉଛନ୍। ସେନ୍ତା ଲୋକଙ୍କୁ ସରକାରୀ ହିସାବେ ବି ଗୁହାଲ ମିଲୁଛେ। ନୂଆପଡ଼ା ଜିଲ୍ଲାନେ ଯଦି ଦେଖମା ବେଲେ ହଜାର ହଜାର SHG group ମାନେ ଅଛନ୍, ଯେନ୍ ମାନେ ବି ସରକାରୀ ହିସାବେ ଯେନ୍ ତାଙ୍କୁ ସହଯୋଗ ମିଲୁଛେ, ତାକେ ଠିକ୍ ସେ କାମେ ଲଗଉଛନ୍, ଭଲ୍ ସଞ୍ଚୟ ବି ହେଇପାରୁଛେ, ଭଲ୍ ଦୁଇ ପଇସା କମେଇ ବି ପାରୁଛନ୍। ଘରେ ରହିକିରି ମା ମାନେ ଦୁଇ ପଇସା କମାବାର୍ ସୁଯୋଗ ମିଲୁଛେ। ଯେନ୍ ମାନେ ଗାଏ ରଖୁଛନ୍, ସେମାନେ ଯତନ ନେବାର୍ ଲାଗି, ଗୁହାଲ ନେ ରଖବାର୍ ଲାଗି, ସେଥିର୍ ଲାଗି ବି ସରକାରୀ ଯୋଜନାନେ ଲାଭ ମିଲୁଛେ। କିନ୍ତୁ ଯେତେବେଲେ ସେନୁ ଯେନ୍ ବାହାରୁଛେ ଯାହା ବି ଗୁରସ୍, ଘି, ଦହି, ମହି, ପନିର, ଇ ସବୁକେ ବିକି କରି ନିହାତି ଭାବେ ଦୁଇ ପଇସା କମଉଛନ୍, ଆତ୍ମନିର୍ଭର ହଉଛନ୍ ଆର୍ ସଶକ୍ତ ବି ହଉଛନ୍। ଯଦି ଆମେ ଟୁକେଲ ପାୱାରର କଥା କହେମା ବେଲେ ଇ SHG group ମାନେ ନିହାତି ଭାବେ ଟୁକେଲ ପାୱାରର ଉଦାହରଣ। କାରଣ ଆଘନୁ ଯେତେବେଲେ ଖାଲି ଘରେ ରହୁଥିଲେ, ବିହା ସାହା ହେଲା ଉତାରୁ ଘର କାମକେ ସମ୍ଭଲଉଥିଲେ, ଇହାଦେ ବହୁତ ପ୍ରକାର ସୁଯୋଗ ରହିଛେ ଗୃହିଣୀ ମାନକର ପାଖେ ବି। ସେମାନେ ଘର କାମ ଦେଖବାର୍ ସାଙ୍ଗେ ଏନ୍ତା ଯେନ୍ ଗ୍ରୁପ୍ କରା ହଉଛେ, ଲୋନ୍ ଆନୁଛନ୍, ଅଲଗା ଅଲଗା ପ୍ରକାରର କାମ କରୁଛନ୍, ଆର୍ ଯେନ୍ ମାନେ ବି ଭଲସେ କରୁଛନ୍, ନିହାତି ଭାବେ ସଫଲ ହଉଛନ୍ ଆର୍ ଦୁଇ ପଇସା ଭଲସେ କମଉଛନ୍। ଆପଣମାନକର ମତାମତ କାଣା, ନିହାତି ଭିଡ଼ିଓରେ କମେଣ୍ଟ କରିକିରି ବତଉନ୍। ଯଦି ଦେଖୁଛନ୍ ଫେସବୁକରେ, ଲାଇକ୍ କରୁନ୍, ସେୟାର କରୁନ୍। ଯଦି ଦେଖୁଛନ୍ ୟୁଟ୍ୟୁବରେ ବେଲେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦଉନ୍। ଯଦି ଏନ୍ତା କରବେ, ଆମର ଭିଡ଼ିଓ ମାନେ ଆପଣକର ପାଖକେ ଜଲଦି ଜଲଦି ପହଞ୍ଚି ପାରବା। ଜୁହାର।